ମଣି ଲୋ। ସେମାନେ ପରା ଗଉର ଲୋ। ସେମାନେ ତାକର ବାଡ଼ି ଧରିଛନ୍। ସେ ବାଡ଼ିର ବର୍ଣ୍ଣ ଟିକେ କହେବେ ସେନେ ନାଇଁ କେଁ? ଇଟା କାଏଁ ବାଡ଼ି ଏ? ତମେ କେନୁ ପାଇଥିଲ? ଆର୍ ସେ ବାଡ଼ିର କାମ କାଣା? ତମେ ପରେ ଗଉର ଲୋ, କେତେ ଛାନ୍ଦେ ହେ ବାଡ଼ିକେ ଖେଲସ ଯେ କହ। ମରିଗଲି ରେ ବୁଆ। ନା ହେଲେ କେନ୍ତା କରି ଜାନବେ ଲୋ? ନା ହେଲେ ଲୋକ୍ କେନ୍ତା କରି ଜାନବେ? ହଁ, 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 ତାପରେ ଯେ ଜାନବେ ନାଇଁ କେଁ? ତାପରେ ଯାକର ଜାନବେ, ଜାନିଛ କି ନି? ହେଲା ମୋର୍ ରାନୀ, ହେଲା ମୋର୍ ଗେଲେଇ। ଆଜ୍ଞା, ଆଜି କାଏ ତ ଜାନିଛ, ଇଟା ପ୍ରକୃତରେ ସପରନାଗ ପାର୍ଟି ଏ। ସେ ମା ଘରକେ ତ ହସ୍ପିଟାଲ ପକା ହେଇଛେ ଜାନିଛ। ତାଙ୍କର ଦେହ ଅସୁସ୍ଥ। ତାମାନେ ଡେପୁଟେସନରେ ଆଇଛନ୍। ଆହା, ନାଇଁ ଚିହ୍ନି ପାରଲ? ନାଇଁ। ଆଗୋ ଆଦି ଗରଜରୁ ସିନ୍ଦୁର ଜାତ, ପ୍ରଜାପତି ପାଗୁଡ଼ି ଦେଲେ ତ, ଅଶ୍ୱିନୀ କୁମାର ଦେଲେ ଟି ଜରି, ବୃହସ୍ପତି ତାକୁ ଥିଲେ ତିଆରି, ବ୍ରହ୍ମା ନୃସିଂହକୁ ଦେଲେ, ଆରେ ହି ପାଅ ଗୋଟି ମୋର ଜଗତେ ବିଖ୍ୟାତ। ବାନ୍ଧିଲୁ ସର୍ବଗ ପାଲେ ଗୋ ରାଧିକେ, ବାନ୍ଧିଲୁ ସର୍ବଗ ଉଡ଼େ। ଦେଖ ତ, ଆଗୋ ରସ କଦମ୍ବ ବୃକ୍ଷକୁ ଲାଗି ମହାକେନ୍ଦୁ ବୃକ୍ଷ ଥିଲାଟି ଜାଗି। କୃଷ୍ଣ ପରି ତାହା ଦିଶେ ଶୋଭନ, ଗୋପାଲେ ତାକୁ କଲେ ସେବନ, ପୂଜା ଆରାଧନା କଲେ, ଆଗୋ ଶ୍ରୀ ସମଲେ ଗୋ ବୋଲି ନାମ ଦେଇ, 32 ଛାନ୍ଦେ ଖେଲିଲେ ସେ ଗଉଡ଼େ, ପୂଜା ଆରାଧନା କଲେ। ହେ ଗୋ ରାଧା, ଇ ବାଡ଼ି ଲମ୍ବା ଥିଲା 90 ଆଙ୍ଗୁଳ। ଏଥିରେ ଅଛେ ସାତଟା ଗାଁଠ ଅଛେ, ଏଥିରେ ଅଛେ ପାଞ୍ଚଟା ଗୁଣ ଅଛେ। 16 16 32 ଛାନ୍ଦରେ ଗୋଡ଼େ ବାଡ଼ି ଖେଲସୁଁ। ଶ୍ରେଷ୍ଠ ଦେବତା ହେଲେ ଶ୍ରୀ ସମଲେଇ। ଆଗୋ ଶୁଣ ଗୋ ମୋର୍ ଜାତି ଗୁତର ଗୋ ମୋର୍ ଗଲାର ହାର। ଆଗୋ ବ୍ରହ୍ମାଙ୍କର ନାତି ଗୋ ଅଞ୍ଜନାର ସୂତି, ଆର୍ ହାତେ ଧରିଛେ ଗୋ ମୁଇଁ କେନ୍ଦୁ ପାହାର। ଶୁଣ ଗୋ ମୋର୍ ଗଲାର ହାର। ଆଗୋ ସୁନାଧର ରୂପାଧର ଏ ଦୁଇ ଭାଇ, ଆଗୋ ସୁନାଧର ରୂପାଧର ଏ ଦୁଇ ଭାଇ, ବୃନ୍ଦାବନ ଯାଇ ବାଡ଼ି କାଟଇ, ଆର୍ ସୁନାଧର ବାଡ଼ି ମୋର୍ କଲେ ପ୍ରଚାର, ଶୁଣ ଗୋ ମୋର୍ ଗଲାର ହାର। ଆଗୋ ଶ୍ରୀ ସତ୍ୟ ଯୁଗର ଶୁଣ କାହାଣୀ। କହ, କହ। କ୍ଷୀର ସମୁଦ୍ରେ ବାଡ଼ି ଥିଲା ଟିପୁଣି। ଆଗୋ ତ୍ରେତାରେ ଲଙ୍କା ଭୁବନ, ଆର୍ ଦ୍ୱାପର ଯୁଗରେ ସେ ଗନ୍ଧମାର୍ଦ୍ଦନ। ଦେଇଥିଲେ ଗୋବର୍ଦ୍ଧନ ଗୋ ସଜନୀ, ଏ ତେଣୁ କଲିରେ ଗଉଡ଼େ ଧଇଲୁ ଜାନ। ଆଗୋ ରାଧା, ହେଲା କାଁ ବୋଇଲି ମୋର୍ ସୁନା, ମୋର୍ ଫୁଲେଇ। ଯେ ନନୀ, ହେଲା ବେଲେ ଲାଗୁଛେ ତମକେ? ଏଇଟା ହେଲା। ହେଲା କେ ହେଇଛେ। ହେଲା କା ବୋଲୁଛନ୍ ଯେ? ନା ଗୋ ଦାଦା। ବାବା। ମୁଇଁ ଗୁଟେ ପଚରାମି ବୋଲୁଛେଁ। ତୁଇ କାଣା ପଚରାବୁ, ଚରକନେ ପିଟମି ପଚରା। କାକା ଚରକନେ ପିଟମି ବୋଲବାଟା ହେଲା। ଯେ ମାମୁ ଗୋ। ବାବା। ମୋର୍ ବହୁ ସାଙ୍ଗେ ମୁଇଁ ବି ତ ଅଛେଁ ଗୋ। ହଁ, ହଁ। ମୋର୍ ବହୁ ସପୋର୍ଟ ନେମି, କାହାର ସପୋର୍ଟ ନେମି କହ ତ? ସତ୍ କଥା, ସତ୍ କଥା। ଦଦା ଗୋ। ଓ ଗୋ। ହେ ଲଙ୍କାଗଡ଼ କେ କିଏ ବାନ୍ଧିଥିଲା? କିଏ ବାନ୍ଧିଥିଲା ବୋଲ? ହଁ, ହେଟା। ଆର୍ କାହାର ଚାପରେ ଧ୍ୱଂସ ହେଲା ଯେ କହ ତ? ଏ ହୋ। ତାପରେ ଧ୍ୱଂସ ହେଲା ଯେ କହିଦେବୁ ବୋଲା, ମୋର୍ ବହୁ ବିଶ୍ୱାସ କରବେ। ଓ ହେନ୍ତା, ଲଙ୍କାଗଡ଼ କେ କିଏ ବନେଇଥିଲା, କେନ୍ତା କରି ଧ୍ୱଂସ ହେଲା? ଯେ ମୋର୍ କାଁ କଲା? କିଏ ବନାଲା, କେନ୍ତା କରି ଧ୍ୱଂସ ହେଲା? ହଏ, ଆଜ୍ଞା। ଆରେ ଆମେ ଇଣ୍ଡିଆ ଅରିଜିନାଲ, ହେ ତୁମେ ପାକିସ୍ତାନ ଡୁପ୍ଲିକେଟ। ହେଲା କଥା ନି କହେବୁ। ଆରେ ଗୁଟେ ଠାନେ ଭେଟ୍ ପଡ଼ି ଖେଲି ଯିମା ମେଚ୍। ଆଜ୍ କ୍ରିକେଟ ଅଛେ କାଁ ଯେ? ଆରେ ଗୁଟେ ଠାନେ ଭେଟ୍ ପଡ଼ି ଖେଲି ଯିମା ମେଚ୍। ଚାଲ୍ ଖେଲି ଯିମା ରେ। World cup match, world cup match, world cup match, world cup match, ଆମେ ଇଣ୍ଡିଆ। କହେନ ପଚରଉଛେ, ଇ ଲଙ୍କାଗଡ଼କେ କିଏ ବନେଇଥିଲା, କାଁ ହେଲା ଯେ ଧ୍ୱଂସ ହେଲା ବୋଲୁଛେ, ନାଇଁ କେଁ? ସତ୍ କଥା ବି, କିଏ ବନାଲା, କାଁ ହେଲା ଧ୍ୱଂସ ହେଲା, ନାଇଁ କେଁ? ଆରେ ଶୁଣ କହୁଛେ ପୁରାଣର କଥା। କହ, କହ। ଆଗୋ ଶୁଣ କହୁଛେ ପୁରାଣର କଥା। ଆଗୋ ରସ, ହେ ମୋର ରସ, ଏ ମୋର ରସ, ଏ ମୋର ରସ ଲତା, ମୋର ରସ ଲତା ଭାନୁ ଦୁହିତା। ଶୁଣ କହୁଛେ ପୁରାଣର କଥା, ଶୁଣ କହୁଛେ ପୁରାଣର କଥା। ଆଗୋ ରସ ଲତା, ମୋର ରସ ଲତା ଭାନୁ ଦୁହିତା। ଦିନେ କାଣା ହେଇଛେ? ଇନ୍ଦ୍ର ଦେବ ଦେବ ସଭା କରିଥିଲେ ବାବୁ। ସେହି ସଭାରେ ସମସ୍ତେ ରୁଣ୍ଡ ହେଇଛନ୍ ଦେବତାମାନେ। ଆର୍ ସେ ଜାଗାକେ ଯାଇଛନ୍ ବିଷ୍ଣୁ, ଲକ୍ଷ୍ମୀ, ବ୍ରହ୍ମା, ସାବିତ୍ରୀ। ସେ ଜାଗାକେ ଯାଇଛନ୍ ଶିବ ବୁଢ଼ା ନାଇଁ ଯେନ, ଖାଲି ପାର୍ବତୀ ଏକଲା ଯାଇଛନ୍। ତାପରେ କେନ୍ତା ହେଇଛେ? ସେଇ ସମୟକେ କାଣା ହେଇଛେ? କେନ୍ତା ହେଇଛେ? ଲକ୍ଷ୍ମୀ କାଁ ବୋଇଲେ ଜାଣିଛ? କାଁ ବୋଇଲେ? ଆମେ ଆମର୍ ବୈକୁଣ୍ଠପୁରେ ଭଲସେ ଅଛୁ। ନା ଲୋ। ହ୍ୟାଲୋ, ପଲେଇ ଗଲା। ତାର 100 ପଲେଇ ଗଲା। ଆଗୋ ରାଧା, ଯେ ଯେଉଁ ସମୟକେ ଶିବ ବୁଢ଼ା କାଁ ବୋଇଲେ, ଶିବ ବୁଢ଼ା ତ ନାଇଁ ଯାଇ, ପାର୍ବତୀକେ ଡାଇଲଗ ମାରୁଛନ୍ ସାବିତ୍ରୀ ଆରୁ ଲକ୍ଷ୍ମୀ। ହଁ, ହଁ। ତାପରେ ସାବିତ୍ରୀ କାଁ ବୋଲଛନ୍ ଯେ ଆମେ ବ୍ରହ୍ମଲୋକରେ ଠିକ୍ ହିସାବେ ଅଛୁ। ଆଚ୍ଛା, ଆଚ୍ଛା। ଆର୍ ଇ ପାର୍ବତୀକେ ଦେଖ, ସେ ଡଙ୍ଗର ତଲେ ପର୍ବତେ ବସି ବସି ତାକର ଦିନଟା ସରିଗଲା, ଘର ବଖରେ ବି କେଭେ ନାଇଁ ବନାଲେ ବୋଇଲେ। ହଁ, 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 ହଁ। ହଏ ହୋ ଆଜ୍ଞା। ହଁ, ହଁ। ଯେତେବେଲେ ଘର ବଖରେ ବି ନାଇଁ ବନାଲେ ବୋଇଲେ, ଆଚ୍ଛା, ଆଚ୍ଛା। ପାର୍ବତୀ ମାକୁ ଟିକେ ବହୁତ ଦୁଃଖ ଲାଗଲା ବାବୁ। ହଁ, ହଁ। ସେ ସମୟକେ ଆସଲେ, ଆର୍ କାଁ ବୋଇଲେ? କାଁ ବୋଇଲେ? ଶିବ ବୁଢ଼ା କହିଲେ, ହେ ପ୍ରଭୁ, ହଁ, ହଁ। ମତେ ଆଜକା ଲକ୍ଷ୍ମୀ ଆର୍ ସାବିତ୍ରୀକୁ ଡାଇଲଗ ମାରିଲେ ପ୍ରଭୁ। ହଁ, ହଁ। ଆମେ ଆମର ବ୍ରହ୍ମଲୋକରେ ଭଲ୍ ହିସାବେ ଅଛୁ ବୋଇଲେ, ହଁ, ହଁ। ବୈକୁଣ୍ଠପୁରରେ ଲକ୍ଷ୍ମୀ ଭଲସେ ଅଛୁ ବୋଇଲେ, ବାସ୍, ବାସ୍। ଆର୍ ତୁମେ ସେ ଶିବ ବୁଢ଼ାର ସାଙ୍ଗେ ସବୁଦିନ ସେ ପର୍ବତେ ଖାଲି ବସି ଅଛନ ବୋଇଲେ। ଆମର ଲାଗି ଘର ବଖରେ ନାଇଁ ବନଉ କାଁ ବୋଇଲେ। ହଁ, ହଁ, ହଁ। ଶିବ ବୁଢ଼ା ଏଥିଲାଗି ଚିନ୍ତା କରୁଛ କାଁ ବୋଇଲେ। ଆଗୋ ଏକ ଦିନେ ଗଙ୍ଗାଧର ଆହା ପାର୍ବତୀ ଘେନି ସଙ୍ଗର ଗୋ ଥିଲେ କୈଲାସପୁର। ଏକ ଦିନେ ଗଙ୍ଗାଧର ପାର୍ବତୀ ଘେନି ସଙ୍ଗର ଗୋ ଥିଲେ କୈଲାସପୁର। ଆର୍ ବିଶ୍ୱକର୍ମାକୁ ଡାକିଲେ, ଆର୍ ସୁନାପୁର ନିର୍ମାଣିଲେ ଗୋ ଲଙ୍କା ବୋଲି ନାମ ଦେଲେ। ଏନ୍ତା ହିସାବେ ଘର ବନା ବିଶ୍ୱକର୍ମା, ଆଗୋ ବୈକୁଣ୍ଠପୁରରୁ ହେବ ଜିତା। ଆର୍ ବୈକୁଣ୍ଠପୁରରୁ ହେବ ଜିତା ଗୋ, ରସଲତା ରେ ମୋ, ରସଲତା ଗୋ ମୋ, ରସଲତା ଗୋ ମୋର ଭାନୁ ଦୁହିତା। ଏନ୍ତା ଚକ୍ ଚକ୍ ମଗବ, ଏନ୍ତା ହିସାବେ ଘରଟେ ବନ ଯେ ବୋଇଲେ, ହଁ। ଆଗୋ ସପ୍ତ ସିନ୍ଧୁ ମଧ୍ୟେ ସାର, ଆଗୋ ଶୋଭା ପାଏ ଲଙ୍କାପୁର ଗୋ, ଶୋଭା ପାଏ ଲଙ୍କାପୁର। ଆର୍ ସପ୍ତ ସିନ୍ଧୁ ମଧ୍ୟେ ସାର, ଶୋଭା ପାଏ ଲଙ୍କାପୁର ଗୋ, ଶୋଭା ପାଏ ଲଙ୍କାପୁର। ଆର୍ ବୈକୁଣ୍ଠପୁରରୁ ହେବ ଜିତା, ବୈକୁଣ୍ଠପୁରରୁ ହେବ ଜିତା ଗୋ, ରସଲତା ରେ ମୋ, ରସଲତା ଗୋ ମୋର ଭାନୁ ଦୁହିତା। ଆଜ୍ଞା, ଘର ବନାଲେ ତ ପ୍ରତିଷ୍ଠା କରବେ ନିଶ୍ଚୟ। ଚେଷ୍ଟା କରୁଥିଲେ ଜାଣିଛ? ଆଗୋ ବିଶ୍ରବାକୁ ଡାକି ଆଣିଲେ, ଲଙ୍କାକୁ ପ୍ରତିଷ୍ଠା କଲେ ଗୋ, ଲଙ୍କାକୁ ପ୍ରତିଷ୍ଠା କଲେ। ଆଗୋ ବିଶ୍ରବାକୁ ଡାକି ନେଲେ, ଆଉ ଲଙ୍କାକୁ ପ୍ରତିଷ୍ଠା କଲେ ଗୋ, ଲଙ୍କାକୁ ପ୍ରତିଷ୍ଠା କଲେ। ଆର୍ ସଙ୍ଗେ ଥିଲେ ସୁମାଲିର ସୂତା, ସଙ୍ଗେ ଥିଲା ସୁମାଲିର ସୂତା ଗୋ, ରସଲତା ରେ ମୋ, ରସଲତା ଗୋ ମୋର ଭାନୁ ଦୁହିତା। ଯେତେବେଲେ ଘରକେ ପ୍ରତିଷ୍ଠା କଲେ ବିଶ୍ରବା ଋଷି, ସରିଗଲା। ତାପରେ ଦାନ ମାଗ ବୋଇଲେ, କାଣା ନେବ ଯେ କହ ଋଷି ବୋଇଲେ, ଯେତେବେଲେ କାଁ ବୋଇଲେ? ଆହା, ଦାନ ମାଗ ବୋଲି ବୋଇଲେ, ଆଗୋ ବିଶ୍ରବା ଦାନ ମାଗିଲେ ଗୋ, ଆ ଲଙ୍କାପୁର ଦାନ ନେଲେ। ଯେନ୍ ଘରଟେ ଆମେ ଉଷତାନନରେ ବନେଇଛୁ, ସେ ଘରକେ ଫେର୍ ସେ ବିଶ୍ରବା ଋଷି ଦାନ ମାଗଲା ବୋଇଲେ, କାଁ ବୋଇଲେ ଜାଣିଛ ପାର୍ବତୀ? ହଁ, ଆହା ପାର୍ବତୀ ଦେଲେ କସାପ। ଆଗୋ ଲଙ୍କାରେ ଯେ ହେବ ରାଜା ତ ଗୋ, ତାହାର ବଂଶ ବୁଡ଼ିବ। ଆର୍ ଶାପ ଦେଲେ ଜଗତର ମାତା, ଶାପ ଦେଲେ ଜଗତର ମାତା ଗୋ, ରସଲତା ରେ ମୋ, ରସଲତା ଗୋ ମୋର ଭାନୁ ଦୁହିତା। ଆଗୋ ଶିବ ହୋଇଲେ ମାରୁତି, ଲାଙ୍ଗୁଡ଼ ହେଲେ ପାର୍ବତୀ ଗୋ, ଲାଙ୍ଗୁଡ଼ ହେଲେ ପାର୍ବତୀ। ତ୍ରେତାରେ ଜନ୍ମ ହେଲେ, ଆଗୋ ଲଙ୍କାପୁର ଧ୍ୱଂସ କଲେ ଗୋ, ଲଙ୍କାପୁର ଧ୍ୱଂସ କଲେ। ରାମାୟଣ ହୋଇଛି ରଚିତା ଗୋ, ରାମାୟଣ ହୋଇଛି ରଚିତା ରେ, ରସଲତା ଗୋ ମୋ, ରସଲତା ରେ ମୋର ଭାନୁ ଦୁହିତା। ଆଗୋ ଗୀତ ଲେଖଇ ସାନନ୍ଦ, ଧ୍ୟାୟି ରାଧା କୃଷ୍ଣ ପାଦ ଗୋ, ଧ୍ୟାୟି ରାଧା କୃଷ୍ଣ ପାଦ। ଆଗୋ ରସାନନ୍ଦର ସଙ୍ଗେ ହେଲେ କଥା ଗୋ, ରସାନନ୍ଦର ସଙ୍ଗେ ହେଲେ କଥା ଗୋ, ରସଲତା ରେ ମୋ, ରସଲତା ଗୋ ମୋର ଭାନୁ ଦୁହିତା। ହେଲା କାଁ ରେ ମୋର ବୁହେନ, ମୋର ଫୁଲେଇ ରାଧା? ଆଗୋ ମାମୁ, କେତେ ଗେଲେ କହୁଛେ ଦେଖ ତ। ମାମୁ ଗୋ, ଇଟା ତ ହେଲା ଗୋ। ହଁ। ଆର୍ ଗୁଟା ପଚରାମି ତାଲି। ମା, ହଁ ବୋଲ। ହଁ। ତୋର ନେ ସବୁ ହିସାବ ଅଛେ ବୋଲ। ଆର୍ କାହା ନ ସେ ଥିବା? ଆଚ୍ଛା ରେ ସିକ୍ୟୁରିଟି। ମାମୁ ଗୋ, କାଣା ପଚରାମି ଜାନିଛ? କହିଦିଅ। ମାମୁ ଗୋ, ହଁ। ଇ ଉଇଲ୍ ଆଉ ଲେସୁନ୍ ଗୋ, ତାର୍ ଜନ୍ମ ଟିକେ ମୋର୍ ଦାଦା କହେବା। ଆର୍ ଗୁଟେ କଥା ଗୋ, ଇ ଶିକା ଝୁରି ସିନା ଆଇଁଷ ହେଲା ଗୋ, ଇ ଲେସୁନ୍ ଆର୍ ପିଆଜ୍ କେନ୍ତା କରି ଆଇଁଷ ହେଲା ଯେ ମୋର୍ ଦାଦା ଟିକେ ବୁଝେଇ କରି କହେବା ଗୋ। ଜେର ତ, ଇ ଖାଲି ମାଂସରେ ପାଏନ୍ ଟିକେ ଦେଲେ ଢୁଡ଼କ କଚୁ ହେବା। ହଁ। ଲେସୁନ୍ ଆର୍ ପିଆଜ୍ ଅଦା ଉଦି କରି ଦେଲେ ଟିକେ ବହଲିଆ ହେବା। ବହଲିଆ ହେବା। ସେଥିର୍ ଲାଗି ତାର୍ ସାଙ୍ଗେ ଦୁଇ ଜଣ ଯୁଡ଼ି ହେଲେ। ମୁଇଁ ହେନ୍ତା ବୋଲି କରି ନି କହି। ହଁ, ହଁ। ହେଟା ତ ସବୁଥି ଲାଗୁଛେ ଗୋ। କେନ୍ତା କରି ଆଇଁଷ ହେଲା ମତେ ବୁଝେଇ କରି କହ। ହେନ୍ତା କେଁ? ହଁ। ଆରେ ଶୁଣ କହୁଛେ ଲେସୁନର ଜନ୍ମ ସମାଚାର ଗୋ। ଏ ମୋର୍ ଫୁଲେଇ ରାଧା, ମୋର ଫୁଲେଇ ରାଧା ମୋର ଗଲାର ହାର, ମୋର ଗେଲେଇ ରାଧା ମୋର ଗଲାର ହାର। ଶୁଣ କହୁଛେଁ ଲୋ ଶୁଣ ଜନ୍ମ ସମାଚାର ଗୋ। ହେ ମୋର ସୁରୁ ନାନୀ, ଗେଲେଇ ନାନୀ, ହେ ମୋର କୁଟିଲା ରେ ମୋର ଗୁଭା ମନ୍ଦାର। ହଏ ହୋ ଆଜ୍ଞା, ଆଗୋ ଲେସୁନ ପିଆଜ କେନ୍ତା ଆଇଁଷ ହଇଲା, ଏ ସଭା ମଧ୍ୟରେ ମୁଇଁ କହିଦେବି ଭଲା। ଆହା, ମାତା ପିତା ନାମ ତାର କହିବି ସଭାର ଗୋ। ମୋର ଗେଲେଇ ନନୀ, ମୋର ଫୁଲେଇ ନନୀ, ମୋର ଗୁଭା ମନ୍ଦାର। ଆଗୋ ମାଲି ସୁମାଲି ନାମନ ଦୁଇଟି ଅସୁର, ଆର୍ ଦୁଇଟି ଝିଅ ତାଙ୍କର ଅତ୍ୟନ୍ତ ସୁନ୍ଦର। ପ୍ରେମ ସେ। ହଁ, ମାଲି ଦୈତ୍ୟର ଦୁହିତା ସେ ସିଂହିକା ସତୀ, ଫାଲ୍ଗୁନ ଶୁକ୍ଳ ପଞ୍ଚମୀ ହେଲା ରଜବତୀ। ଆଉ ସ୍ନାନ କରି ଗଲା ମାଲି ସିନ୍ଧୁ ନଦୀ ତୀର ଗୋ, ମୋର ସୁନ୍ଦରୀ ରାଧା ମୋର ଗଲାର ହାର, ମୋର ଫୁଲେଇ ରାଧା ମୋର ଗଲାର ହାର। ପ୍ରେମ ସେ। ହେ ଆଜ୍ଞା, କାଣା ଅଛେ ଜାନିଛ? ଅଛେ। ଆଗୋ ଲଗ୍ନ ହୋଇଲା ମାଲି ଜଳ ସ୍ନାନ କଲା, ନଦୀ କୂଳ ଆକାଶର ସଙ୍ଗେ ପ୍ରେମ କଲା। ଆର୍ ଧୀରେ ଧୀରେ ଘରକୁ ଯେ ଫେରି ଆସେ ସତୀ, ପଥ ଅଗାଲି ଭେଟିଲେ ଦକ୍ଷ ପ୍ରଜାପତି। ଆର୍ ଦକ୍ଷ ପ୍ରଜାପତି ସାଙ୍ଗେ କରିଲା ଶୃଙ୍ଗାର ଗୋ, ମୋର ଗେଲେଇ ରାଧା ମୋର ଗଲାର ହାର, ମୋର ଫୁଲେଇ ରାଧା ମୋର ଗଲାର ହାର। ହୋ, ହୋ ଆଜ୍ଞା, ଆଗୋ ଦୁହିଙ୍କର ବ୍ରହ୍ମା ତାର ଗର୍ଭରେ ରହିଲା। ଆର୍ ସୁନ୍ଦର ଭାବରେ ପୁତ୍ର ଜନମ ହୋଇଲା। ଆର୍ ବିକଟାଳ ରୂପ ତାର ମାୟାବୀ ଅସୁର। ଆର୍ ସ୍ୱରଭାନୁ ବୋଲି କରି ନାମ ଅଟେ ତାର। ଯେନ୍ ଛୁଆଟା ଜନ୍ମ ହେଲା ଦିଙ୍କର ବ୍ରହ୍ମରୁ, ସେ ଛୁଆର ନାଁ କାଣା ଜାଣିଛ ଆଜ୍ଞା? ଆଜ୍ଞା, ସ୍ୱରଭାନୁ ବୋଲି କରି ନାମ ଅଟେ ତାର। ଆର୍ ସ୍ୱରଭାନୁ ବୋଲି କରି ନାମ ଅଟେ ତାର ଗୋ। ଜହାର। ହେ ମୋର ଗେଲେଇ ରାଧା, ମୋର ଗୁଭା ମନ୍ଦାର। ସେ ମୋର ମା ଜଣେ ଆସି କଳାର ସମ୍ମାନ ରଖି ରାଧା କଳାରେ ଚନ୍ଦ୍ରସେନାକୁ 40 ଟଙ୍କା ପୁରସ୍କୃତ କରିଛନ୍ତି। ଭଗବାନ ମଙ୍ଗଳ କରନ୍ତୁ, ବୋଲାନ୍ତି କି ବାର। ଆର୍ ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଉପରେ ରହୁ, ବୋଲାନ୍ତି କି ବାର। ଜୟ ମା ଦକ୍ଷିଣ କାଳୀ, ମା ତାରିଣୀ ମେଟାକାନୀ ସଦା ସର୍ବଦା ଗଣ୍ଡେ ଘୋଡ଼େ ରଖିଥାନ୍ତୁ, ବୋଲାନ୍ତି କି ବାର। ତାପରେ କାଣା ହେଲା ଜାଣିଛ? ଆଗୋ ଦେବ ଦାନବ ମିଶିଣ ସମୁଦ୍ର ମନ୍ଥିଲେ, ଅନେକ ପ୍ରକାର ଦ୍ରବ୍ୟ ବାହାର ହୋଇଲେ। ଅମୃତ ବାଣ୍ଟିଲେ ପ୍ରଭୁ ମୋହିନୀ ରୂପର ଗୋ। ଶୁନ ଗୋ ରାଧା ମୋର ଗଲାର ହାର। ସାଉତେ ଯେତେବେଲେ ଅସୁର ଆର୍ ଦେବତା ମାନେ ମିଶିକରି ସମୁଦ୍ର ମନ୍ଥନ କରିଥିଲେ, ଆଚ୍ଛା, ଆଚ୍ଛା। ସେଇ ଜାଗାରେ ଅନେକ ପ୍ରକାର ଦ୍ରବ୍ୟ ବାହାରିଥିଲା। ହଁ, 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 ହଁ। ଲାଷ୍ଟକେ ବାହାରିଥିଲା, ହଁ, ହଁ। ବିଷ ବାହାରିଥିଲା। ଆଚ୍ଛା, ଆଚ୍ଛା। ଅମୃତ ପରେ ବିଷ। ଯେତେବେଲେ ବିଷ ବାହାରିଗଲା ଲାଷ୍ଟକେ, ସ୍ୱୟଂ ବିଷ୍ଣୁ ଲକ୍ଷ୍ମୀ ରୂପ ଧାରଣ କରିକରି, ଆଚ୍ଛା, ଆଚ୍ଛା। ବାହାରି ପଡିଲେ ବାବୁ। ହଁ, ହଁ। ଏଟା ତ ଯେନ୍ତା ହେଲେ ଝଗଡ଼ା ହେବେ ବଏଲେ। ଆର୍ ସେ ଜାଗାନେ ବିଷଟା ଦେଲେ ଅସୁର ମାନକୁ, ଆଚ୍ଛା, ଆଚ୍ଛା। ଆର୍ ଅମୃତ ଦେଲେ ଦେବତା ମାନକୁ। ହଁ, ହଁ, ହଁ। ଆଗୋ ଚନ୍ଦ୍ର ସୂର୍ଯ୍ୟ ମଧ୍ୟେଶ୍ୱର ଭାନୁ ବସିଥିଲା। ଯେନ୍ ଛୁଆଟା, ଯେନ୍ ଅସୁର ଛୁଆ ଜନ୍ମ ହେଇଥିଲା। ହଁ, ହଁ। ସେ ସମୟ ଏଇଟା ପଡିଲା ରେ ବାବୁ। ଆଚ୍ଛା, ଆଗୋ ଚନ୍ଦ୍ର ସୂର୍ଯ୍ୟ ମଧ୍ୟେଶ୍ୱର ଭାନୁ ବସିଥିଲା। ମୋହିନୀ ରୂପରେ ତ ଲକ୍ଷ୍ମୀ ଦଉଛନ୍ ଯେତେବେଲେ ଅମୃତ, ହଁ, ହଁ। ସେ ଚନ୍ଦ୍ର ସୂର୍ଯ୍ୟର ମଝି ଯେତେବେଲେ ବଇଛେ, ହଁ। ଆଗୋ ହସ୍ତେ ଅମୃତ ପଡ଼ନ୍ତେ ଗର୍ଭକୁ ଖେପିଲା। ହଁ। ଯେତେବେଲେ ବାଣ୍ଟୁଛନ୍, ସେ ସମୟକେ ତାର ହାତେ ଗୁଟେ ବୁନ୍ଦା ପଡିଗଲା, ଯେନ୍ତା ଜାନି ପାଇଲେ ଭଗବାନ, ଏ ବୁଆ, ଶଲା ଅସୁରଟା ବଇଛେ ରେ ବଇଲେ। ହଁ। ଆରୁ ଚକ୍ର ପେଶି ନାରାୟଣ କାଟିଦେଲେ ଶିର ଗୋ। ଶୁନ ଗୋ ରାଧା ମୋର ଗଲାର ହାର। ରାହୁ କେତୁ ବଳି କରି ସଂସାରେ ପ୍ରଚାର ଗୋ। ଶୁନ ଗୋ ରାଧା ମୋର ଗୁଭା ମନ୍ଦାର। ହାଉ ରୁଧିର ଅମୃତ ଯହୁଁ ତଳରେ ପଡ଼ିଲା, ଆର୍ ଲେସୁନ ପିଆଜ ତହୁଁ ଜନମ ହୋଇଲା। ଅମୃତ ରୁଧିର ଯହୁଁ। ଆଜ୍ଞା, ସେ କଳାର ସମ୍ମାନ ରଖି ରାଧା ବାଣୀ ଆରୁ ଆମ ଚନ୍ଦ୍ରସେନା ବୁଢ଼ାକୁ 30 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତି କେ ବାର। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତି କେ ବାର। ହଏ, ହଏ ଆଜ୍ଞା, ଯେନ୍ ସେ ଚକ୍ରପେଶୀ ନାରାୟଣ କାଟିଦେଲେ ଶିର, ସେଇ ସମୟରେ ଯେତେବେଲେ ସେ ରୁଧିର ଆର୍ ସେ ରକତ ଟିକେ ଯେନ୍ ପଡ଼ଲା, ସେଟା ଲେସୁନ ଆର୍ ପିଆଜ ଜନମ ହେଇଛେ ରେ ବୁଆ। ଆର୍ ରୁଧିର ଅମୃତ ଯହୁଁ ତଳରେ ପଡ଼ିଲା, ଆର୍ ଲେସୁନ ପିଆଜ ତହୁଁ ଜନମ ହୋଇଲା। ଆର୍ ତେଣୁ ବୋଲି ଆଇଁଷ ବୋଲି ସଂସାର ପ୍ରଚାର ଗୋ। ଶୁନ ଗୋ ରାଧା ମୋର ଗଲାର ହାର। ରସାନନ୍ଦ ଲେଖିଲେ ଗୀତର ଗୋ। ଆର୍ ଜାନିପଡ଼ା ଅଟେ ତାଙ୍କର ଘର। ଶୁନ ଗୋ ରାଧା ମୋର ଗଲାର ହାର। କରନ ଗୋ ଧନ, କରନ। ଇ ଶାଢ଼ୀ କାଁ କରବ ଗୋ ମଲମଲିଆ? କିଛି ନେଇ, ବର୍ଣ୍ଣନାଟେ କରୁଛେଁ। ପିନ୍ଧା ପୁନ୍ଧି କରବ କେଁ? ଆଗୋ ତୁମ ଲାଲ ଶାଢ଼ୀ ଥି ମୋର ମନ ଗୋ ରାଧା, ହଁ କରନ। ମଲମଲିଆ କେତେ ମଲମଲ ହଉଥିସ। ଆରେ ମ୍ୟାଚିଂ ଚୁଡ଼ି କେ ଟିକିଲି ସୁନ୍ଦର ଦିଶେନ ଗୋ ଲା ରତନ। ପୁରା ଗିଲି ଦେଲା ବେଲେ ଲାଗୁଛ ନାଇଁ ଗୋ। ଆଗୋ ତୁମର ମନ ଜାନି ଧନ। ଏ ବୁଆ, ଆଗୋ ତମକୁ କେତେଟେ ଘିନି ଦେମି ନ। ଦେଖୁଛ? ହେ ମୀନା ବଜାର ଘିନି ଦେବ। ଆଗୋ ତୁମର ମନ ଜାନି ଧନ, ଆର୍ କେତେଟେ ଘିନି ଦେମି ନ। ଆଗୋ ତୋର ପାଗଲା ମନ ଛନ ଛନ ଗୋ ଲା ରତନ। ହେ ତୁମ ଲାଲ ଶାଢ଼ୀ ଥି ମୋର ମନ ଗୋ ଧନ, ବିଶ୍ୱାସ କରନ। ବୁଆ, ତୁଇ ଯେତେ ପାଇଥିଲୁ ସବ୍ ଦେଇଦେବୁ କାଁ ବୋଲଛେ। ହଏ ହୋ, ଫେର୍ ସେ ଝିଅ 10 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରନ୍ତୁ, ବୁଲାନ୍ତି ଦେବା। ଆଜି ସେ ଜଗନ୍ନାଥ ମହାପ୍ରଭୁଙ୍କର ତାଙ୍କର ମନ୍ଦିର ପ୍ରତିଷ୍ଠା ଉପଲକ୍ଷେ, ହଁ, ହଁ। ସେ ଜଗତର ନାଥ ଜଗନ୍ନାଥ ତାଙ୍କର ସର୍ବମଙ୍ଗଳ କରନ୍ତୁ, ବୁଲାନ୍ତି ଦେବା। ବିଶ୍ୱାସ କର ଗୋ ମୋର ଫୁଲେଇ। ଆଗୋ ରାଧା। ହଁ। ତୁମର ସେ ଗାଏ ଚରିଆ ବୁଢ଼ା ମୁଇଁ। ଏ ନନି। ହଁ। ଇଟା ତମର ଦାଦା ଲୋ। ହଁ। ହଏ, ହଏ। ହଏ ଲୋ, ବିଶ୍ୱାସ ଲାଗଲା ନ? ଘିଚି କରି ମୁଡ଼ିଆଟେ ମାର। ଆଁ? ଘିଚି ହେଇକରି ମୁଡ଼ିଆଟେ ମାର ବୋଲଛେ। ମାଇଲେ ରେ ବୁଆ। ହେଁ। ସତେ କେଁ? ହଏ, ହଏ। ହଏ କି ପ୍ରାଣନାଥ ଉଲଗିଟେ ହଉଛେ। ଆହା, ସର୍ବା ଇ ବୁଆ ହେନ୍ତା ଉଲଗି ହେସ? କେନ୍ତା କରି ସେ? ତମର ମା ବୁଆ ଶିଖେଇଛନ୍ କି ନି? ହଏ କି ପ୍ରାଣନାଥ ଉଲଗିଟେ ହଉଛେ। ଏ ବୁଆ, ଇଆଡ଼େ ମୋର ଆଡ଼େ ପଚ୍ କରବ କି ମତେ ଆଗକେ ଯିବାର ପଡ଼ବା? ଆହା, ସର୍ବାରିଷ୍ଟ ଶାନ୍ତି, ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲିବତୀ, ଅଗରବତୀ, ମହମବତୀ, ଉଠ, ଉଠ। ଆର୍ ଗୁଟେ ବତୀ ନି ହୁଏ, ମୁଇଁ ତ ଫେଲ୍ ଅଛେ। ଆଗୋ ଚନ୍ଦ୍ରସେନା ବୋଲେ, ଆଲୋ ରାଧିକା, ଖାବାର୍ କେ ଦିଅ ଗୋ ମାଗୁଛେ କା। ହେ ରାଧା ଆଣିଦେଲେ ଭୋଜନ ପାଣି, ରାଧା ଆଣିଦେଲେ ଭୋଜନ ପାଣି। ବସି ଚନ୍ଦ୍ରସେନା କରେ ଭୁଞ୍ଜଣି ମୋର୍ ସୁରୁ ନନି, ମୋର୍ ତ କେନ୍ଦୁ ବାଢ଼ି ଦେବୁ ଆଣି ଟିକେ ନନି ରେ। ଆଗୋ ରାଧା। ଆରେ ଆହା ମୋର୍ ରାଧା ସୁନ୍ଦରୀ ରେ, ନାଗରୀ ମୋର୍, ଆହା ମୋର୍ ରାଧିକା ଗୁରି। ଆହା ମୋର୍ ରାଧା ସୁନ୍ଦରୀ ରେ, ନାଗରୀ ମୋର୍, ଆହା ମୋର୍ ରାଧିକା ଗୁରି। ତୁମ ଲାଗି ମୁଇଁ ଗୋ ରହିଛେଁ ଟାକି, ତୁମ ଲାଗି ମୁଇଁ ରହିଛେଁ ଟାକି। ଗାହା ଗୁଠା କିନ୍ଦିରି କିନ୍ଦିରି ରାଧିକା ଗୁରି। ହେ ଗାହା ଗୁଠା କିନ୍ଦିରି କିନ୍ଦିରି ରାଧିକା ଗୁରି। ଏ ତୁମର ସେବା କରି ଗୋ, ତୁମର ସେବା କରି ଗୋ, ତୁମର ସେବା କରି। ରାଧା ଚନ୍ଦ୍ରସେନାର ଯୁଗେ ଯୁଗେ ଭାବ ଅଛେ ବାବୁ। ତୁମର ସେବା କରି ଦିନ ମୋର୍ ସରି ରାଧିକା ଗୁରି। ତୁମର ସେବା କରି ଦିନ ମୋର୍ ସରି ଫୁଲ ଚତୁରୀ। ହୋ ଆଜ୍ଞା, ଆଜ୍ଞା ମାନେ କଳାର ସମ୍ମାନ ରଖି ଭାରତ ମୁଦ୍ରା ପୁରସ୍କୃତ କରିଛନ୍ତି। ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତି କବାର। ହରି ବୋଲା। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହୋ ବୋଲାନ୍ତି କବାର। ହରି ବୋଲା। ତ ମାନେ ଯେନ୍ ତିନିଟା ବାଡ଼ି ରହେଲା, ଆର୍ ଗୁଟେ ବାଡ଼ି କାଁ ହେଲା ନି ଧର ବୋଇଲେ, ସେଟା ଆମର ବଡ଼ ଭାଇ ନେ ରହେଲା ବାବୁ। ଆମର ବଡ଼ ଭାଇ ହେଲେ କିଏ? ଘୁଗିଆ। ତାକୁ ନେ ବାଡ଼ିଟା ରହେଲା। ସେଦିନେ ଗୋମାଂସ ଖାଇଥିଲେ ବୋଲିକରି, ସେଥିର୍ ଲାଗି ସେ ବଡ଼ ଭାଇନେ ସେ ବାଡ଼ିଟା ରହେଲା। ନା ଭାଇ ଆଜ୍ଞା? ତାପରେ କାଣା ଅଛେ ଜାନିଛ? ଇ ମୋର୍ ବହେନକେ ଯଦି କେନ୍ ଘରକେ ଯଦି ବଟାମୁ, ଯଦି ଇ ରନ୍ଧା ବଢ଼ା କରବାର ଆଗେ ଯଦି ଆନିକରି ଖାଏଲେ, ସେ ବିଚରା ଭଲ୍ ବଲବା କି ପିଟବା କି ଛାଡ଼ିଦେବା? ଗୋ, ଭୋକ୍ ଲାଗୁଥିଲା। ଆଗୋ ମାମୁଁ, ଭୋକ୍ ଲାଗୁଥିଲା, ଲଗନି ଖାମ ନ। ଶୁନ୍ ତ। କାଁ ହେଲା ଗୋ? ହେନ୍ତା ତତେ ଗୁଟେ ଚଲନ ବାଲନ ଟିକେ ଶିଖେଇ ଦେଇଛନ୍ ନନୀ ରେ। ହଁ। ଆରେ ଶୁଣ୍ ନନୀ, କଥାଟେ କହୁଛାଁ ରଖିଥିବୁ ମନେ। ଆରେ ଟିକେ ନନୀ, କଥାଟେ କହୁଛାଁ ରଖିଥିବୁ ମନେ। ଆରେ ତୋର୍ ବହୁର ସାଙ୍ଗେ କଥା ହୋଇକରି, ଆରେ ତୋର୍ ବହୁର ସାଙ୍ଗେ କଥା ହୋଇକରି ଦେଖା କରି ଯିମୁ ଆମେ ରେ, ଯିବୁ ଶାଶୁ ଘରକେ। ହେ ଲଗନ ସୁଜିଛେ ରେ ନନୀ ସୁଜିଛେ, ଲଗନ ସୁଜିଛେ ତୋର ପରକେ ରେ, ଯିବୁ ଶାଶୁ ଘରକେ। ଇ ତୋର ଚନ୍ଦ୍ରସେନାର ଦଦା ଗୁଟେ ବୋଲି ବୁହେନ ଗେଲେଇ ହୋଇଛୁ ଘରେ। ଆର୍ ସବୁଦିନେ ନନୀ ନାଇଁ ଥାଇ ଇଟା। ଇ ସବୁଦିନେ 9 ବଜେ ତକ୍ ଶୁଇବାରଟା, ସବୁଦିନେ କାହାକେ ନାଇଁ ମାନବାରଟା ନାଇଁ ଚଲେ। ଆରେ ସବୁଦିନେ ନନୀ ନାଇଁ ଥାଇ ଇଟା। ଛାଡ଼ି ଯିବା ଶାଶୁ ଘରେ ଗୋ, ଏ ତୋର କରମ ଫଟା। ହେ କାଣା କହେମି ରେ ନନୀ କାମି, ହେ କାଣା କହେମି ପିଲା ଯେନ୍ତାଟା ଯେ, ଇ ତୋର କରମ ଫଟା। ସେ ପିଲା କେନ୍ତାଟା ଜାନିଛ? କେନ୍ତାଟା ଗୋ? ଆରେ ବସି ସାଇକଲେ ଯାସି କଲେ କଲେ ଟାଉନିଆ ପିଲା ପରେ। ଆହା, ବସି ସାଇକଲେ ଯାସି କଲେ କଲେ ଟାଉନିଆ ପିଲା ପରେ। ଆର୍ ମାନି ଗୁନି କରି ଚଲୁଥିବୁ ନନୀ। ଆହା, ମାନି ଗୁନି କରି ଚଲୁଥିବୁ। ଆଜ୍ଞା ନମସ୍କାର। ସେଣ୍ଟ୍ରାଲ ବ୍ୟାଙ୍କ ଅଫିସର ଆଜ୍ଞା 100 ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତି କେବାର। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତି କେବାର। ଆର୍ ତାଙ୍କର ବ୍ୟାଙ୍କ କାମଟା ଭଲସେ ଚଲୁ ବୋଲାନ୍ତି କେବାର। ଆରେ ବସି ସାଇକଲେ ଯାସି କଲେ କଲେ ଟାଉନିଆ ପିଲା ପରେ। ଆର୍ ମାନି ଗୁନି କରି ଚଲୁଥିବୁ ନନୀ। ଆରେ ତୋର ଶାଶୁ ବସିଥିବେ ଘରେ ରେ, ଏ ତୋର କରମ ଫଟା। କାଣା କହେମି ପିଲା ଯେନ୍ତାଟା ରେ, ଏ ତୋର କରମ ଫଟା। ନିଜର ଭାଇ ଦାଇକେ ଛାଡ଼ଲେ ସେନ ଭାଇ ଦାଇ ପାଏସନ୍, ନିଜର ମା ବୁଆକେ ଛାଡ଼ଲେ ସେନ ମା ବୁଆ ପାଏସନ୍। ଆରେ ଶାଶୁ ଶ୍ୱଶୁରକେ ମା ବୁଆ ଠାରୁ ବଲି ମାନ କରୁଥିବୁ। ଆରେ ନଣନ୍ଦ ଦିଅର ଭାଇ ବୁହେନ୍ତର, ଆରେ ନଣନ୍ଦ ଦିଅର ଭାଇ ବୁହେନ୍ତର। ଇ ମୋର୍ ବୁହେନକେ ନି ବୁଝାବାର ମା ମାନେ, ଯେନ୍ ମୋର୍ ବୁହେନ ମାନେ ବି ଅଛନ୍, ସେମାନେ ବି ଇଟା ଜାନବାର କଥା। ଇନ ଯେନ୍ତା ମା ବୁଆର କଥା ମାନିକରି, ଭାଇ ଦାଇର କଥା ମାନିକରି, ସିଆଡ଼େ ବି ସେନ୍ତା ସମ୍ମାନ ଦେବାର କଥା। ଆରେ ନଣନ୍ଦ ଦିଅର ଭାଇ ବୁହେନ୍ତର, ତାହାଙ୍କର ମନ ନେବୁ ଲୋ, ଘର ତେବେ କରିବୁ। ତାପରେ କାଣା? ପରର କଥା ବି ନି ଧରବୁ, ଏହେ ପରର ଶିକା ନି ବୁଦ୍ଧି ଛାଡ଼ିବୁ ଲୋ, ଘର ତେବେ କରିବୁ। ଯାଉଛେଁ। ଇ ଘର୍ ଟିକେ ତୁଇ ଜୁଗବାର୍ କେ ପଡ଼ବା, ଘରେ ଆର୍ କିଏ ଅଛେ ମୋର୍? ଇ ଢୁଲିଆ ଭିତରକେ ଲିସିନା କାହାକେ ଛାଡ଼ବୁ ନାଇଁ। ଆରେ ଘରର ଟାଟି ନାହିଁ କରିବୁ ମେଲା। ଆଦେ, ଇଆଡ଼େ କାହାର ସାଙ୍ଗେ ଗୁଟେ ଜୁଗବୁ ବେଲେ ଭଲ୍ ହେବା। ଇ ଚଷମା ବାଲା, ଦେଖ ରେ ବୁଆ, ଚଷମା ପାୱାର କି କେନ୍ତା? ଆହା, ଘରର ଟାଟି ନାହିଁ କରିବୁ ମେଲା, ଘରର ଟାଟି ନା କରିବୁ ମେଲା ଗୋ। ସୁରୁ ନନି କୁଟିଲା। ଆରେ ଚୋର ମେଲା ହେଲା ମୋର ଟାଟି ପଶି ଯିବା। ପାଗଲ ହେଇଗଲେ। ଚୋର ମେଲା ଟାଟି ପଶି ଯିବା। କାଣା ସେ ମେଲା ହେବା? ଆରେ ଟାଟି ଓଡ଼େ ହେଲେ ମୋର୍ ଚୋର ପଶି ଯିବା। ତତେ କରି ଦେହବା ଗୁଲୁଗୁଲା, ତତେ କରି ଦେହବା ଗୁଲୁଗୁଲା ରେ, ସୁରୁମା ନନି କୁଟିଲା। ରାଧା, ମୁଇଁ ଯାଉଛେଁ ତାହେଲେ, ଭଲସେ ଥିବ। ହଏ, ଟିକେ ଦୁର୍ବଳ ହେଇଗଲା। ହଏ ଗୋ, କାଣା ଦୁର୍ବଳ ହେଇଗଲ, ଯ। ବୁଢ଼ା ବୁଢ଼ୀ ହେଲ। ଖାଲି ତୁମର ହାତ କହୁଛେ ଯେ ଦୁର୍ବଳ ଦୁର୍ବଳ ହେଇଗଲା। ଯ, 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 ଟାଟା, ଟାଟା। ଆ ଧର ନନି। ଧର, ଇ ଗାଡ଼ି ବସ। ଇ ଗାଡ଼ି ବସବି। ଇ ଗାଡ଼ି ବସି ପାରଲେ ତ। ନା ଗୋ ଦାଦା। ଯେବେ କ୍ୟା କରମି? ତୋର ବହୁ ଟିକେ ଡାକବେ, ହଇ କି ପ୍ରାଣନାଥ, ଗୋଷ୍ଠକେ ଯିବ, ନେ କହି ଜାନ। କ୍ୟା ଗୋ, ଶୁନ ତ। ହଇ କି ପ୍ରାଣ ପେରି। ହଏ, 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 ଆଜ୍ଞା। ହଁ, ହଁ। ତୁମେ ମୋର୍ ଗଲା ବେଲେ ଡାକଲ ଯେ ବହୁତ ବଢ଼ିଆ ଲାଗଲା। ହଁ, ହଁ, ଯ, ଯ। ହଁ, ହଁ। ଭଲେ ଭଲେ ଯିବ। ହେ ମନର କବାଟ, ହରେ ମନର କବାଟ, ହେ ମନର କବାଟ, ଇ ତୋର ମନର କବାଟ, ହେ ମନର କବାଟ ରଖିଥା ଖୁଲି ରେ। କାଁ କରି ଗୋ? ହେ ତେଲେନ୍ ପଲିଆ, ମନର ଗୁସିଆ, ମନର ଗୁସିଆ ଏବେ ବୋଲି। Hello, hello, hello. Meher Meena ବଜାର ସେଣ୍ଟର ଆଜ୍ଞା। ହଁ। 20 ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ ଦେଖବାର। ତାଙ୍କର ମୀନା ବଜାର ଝକାଝକ ଝକାଝକ ଚଲୁ ବୋଲାନ୍ ଦେଖବାର। ହଏ ହୋ ଆଜ୍ଞା। ଏ ବୁଆ। ଏ ଶୁନ ତ। ସବେ ବି ମୁଇଁ କେନ୍ତା ଲୋକ ତ ଜାନିଛ? ହଁ, ହଁ। କେନ୍ତାଟା ଜାନିଛୁ ବୁଆ? ହଁ, ହଁ, ମୁଇଁ। ଏ ବୁଆ, ହଁ। ର ତ ଟିକେ ର, ମୋର୍ ବି ହେନ୍ତା ଲାଗ୍ସି ରେ ପୁଅ। ହଁ, ହଁ, ହଁ। ମୁଇଁ ତ ଏନ୍ତାଟା ଜାନିଛୁ ବୁଆ, ବୁଝିଲୁ କାଁ? କାଇଁ? ଆହା, ହଏ, ହଁ। ଆଗୋ ତ ଢୁଲ ବାଜେ ରାଇଁ ଝାଇଁ ରେ, ଢୁଲିଆ ତ ଢୁଲ ବାଜେ ରାଇଁ ଝାଇଁ ବୁଆ। ଆଗୋ ତ ଢୁଲର ତାଲେ ନାଚି କରି ଆମେ ନାଚି ଗାଉଥିମା ଗୀତ, ଢୁଲିଆ ପିଲା ନାଚି ଗାଉଥିମା ଗୀତ। ହେ ହୋ! ହେ ମନର କବାଟ, ହେ ରେ ମନର କବାଟ, ହେ ମନର କବାଟ ରଖିଥା ଖୁଲି ରେ। ହେ, ହେ, ମୋର୍ ମନର ଗୁସିଆ, ମନର ଯାହା, ହେ ତେଲେନ୍ ପଲିଆ, ଏବେ ବୋଲି। ହେ ମନର ଗୁସିଆ, ହେ ମନର ଯାହା, ଏବେ ବୋଲି। ଝାଇଁ ଝାଇଁ ଅନ୍ଧାର ରାତି ଧକ୍ କରୁଛେ ଘରି ଛାତି। ଝାଇଁ ଝାଇଁ ଅନ୍ଧାର ରାତି ଧକ୍ କରୁଛେ ଘରି ଛାତି। ପିଲାମାନେ ବୋ, ପିଲାମାନେ ବୋ, ତୁମର କଥା ମୁଇଁ ମାରୁଛେଁ ଭାଲି ରେ। ହେ ମନର ଗୁସିଆ, ମନର ଗୁସିଆ, ମନର ଯାବେ। ଏ ମାରେ, ସେ ମୀନା ବଜାର ବାଲା ଦେଖ, ତମର 50 ଦେଲେ କାଁ ସେ ମନର ଗୁସିଆ ଏବେ ବୋଲି। ତମର ଦାଦା ପଲାଲେ କି ଅଛନ୍ କାଁ ବୋଲୁଛେଁ? ପଲାଲା ନ। ଏଁ? ପଲାଲା ନ। ନନୀ, ଓହୋ। ଇଟା ସତ୍ୟ ନୁହେଁ। ସତ୍ୟ ନୁହେଁ। ସେ ତ୍ରେତୟା ଯୁଗରୁ। ହଁ। ସେ ମୋର୍ ଭଞ୍ଜାର ସାଙ୍ଗେ ଲୋ। ହଏ। ଆମର୍ ଦେଖା ସାକ୍ଷାତ ନାଇଁ ନ ରେ ନନୀ। ହଁ, ହଁ। ଯେ ମତେ ବହୁତ ସୋର୍ ଲାଗ୍ସି, ଜାନିଛ କି ନି? ସୋର୍ ଲାଗ୍ସି? ହଏ, ଇଟା କେନ୍ ଯୁଗେ ଦେଖା ହେଇଥିଲା ଜାନିଛ, ଆର୍ କେନ୍ତା ବାଟେ ଦେଖା ହେଇଥିଲା ଜାନିଛ? କହିଦିଅ। ଆଗୋ ଜୀବନ ଏମିତି ଚଲା ବାଟଟିଏ, ଜୀବନ ଏମିତି ଚଲା ବାଟଟିଏ, ଫୁଲ ଥାଉ କଣ୍ଟା ଥାଉ ଚାଲିବାକୁ ହୁଏ। ଚାଲୁ ଚାଲୁ ଯଦି ହଁ, ହଁ। କିଏ ଦେଖା ହୁଏ। ଚାଲୁ ଚାଲୁ ଯଦି ହଁ, ହଁ। କିଏ ଦେଖା ହୁଏ। କିଏ ଭଲ ପାଏ ଆଉ କିଏ ଭୁଲି ଯାଏ। କିଏ ଭଲ ପାଏ ଆଉ କିଏ ଭୁଲି ଯାଏ। ହେ ତୋର ଲାଗି ରେ କାହ୍ନା, ମୁଇଁ ନାଇଁ ଯାଏ ଯମୁନା। ଆମର୍ ପ୍ରେମ କାହାନୀ ଜାନି ଗଲେ ଦୁନିଆ। मुझको भूल न जाना, मुझको भूल न जाना, साथी निभाना साथिया, साथी निभाना साथिया, साथी निभाना साथिया, साथी निभाना साथिया। ଇମା କରଞ୍ଜ ପତର କଲା ନାନୀ ମାନେ, ଜୁଏଁ ବେଠିଆର କଲା। ହେ କରଞ୍ଜ ପତର କଲା ନାନୀ ମାନେ, ଜୁଏଁ ବେଠିଆର କଲା। ହେ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ମୋର୍ ମା ମାନେ, ମୋର୍ ମାଉସୀ ମାନେ, ଏବେ ଆସିବେ ଶ୍ରୀକୃଷ୍ଣ ପିଲା ମା।